ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ନିକାଲ୍ ଦୀପା 01କେ। ଆଜିର ଭିଡିଓ ମାଧ୍ୟମଥି ଆମେ ଜାନମା ଯେ ପିଏମ୍ କିଷାନର 20ତମ କିସ୍ତି କାଁ ହେଲା ଯେ ନାଇଁ ମିଲବାର୍। ଦେଖୁନ୍ ଦର୍ଶକ ବନ୍ଧୁ, ପିଏମ୍ କିଷାନର 20ତମ କିସ୍ତି ଜୁନ୍ ମାସେ ମିଲବାର୍ ସମ୍ଭାବନା ଥିଲା, ହେଲେ କିଛି ଗୁଟେ କାରଣରୁ ନାଇଁ ମିଲି ପାରଲା। ହେଲେ ସରକାର କାଁ ହେଲା ଯେ 20ତମ କିସ୍ତି ନାଇଁ ଦେବା ଯେ ଜାନମା। ଦେଖୁନ୍, ସରକାର ପିଏମ୍ କିଷାନର 20ତମ କିସ୍ତି ଦେବାର୍ ସଙ୍ଗେ ସଙ୍ଗେ ପିଏମ୍ କିଷାନର ହିତାଧିକାରୀମାନକେ ଆଦେଶ ଦେଇଛନ୍ ଯେ ଇ-କେୱାଇସି କରବାର୍ ଲାଗି କହିଛନ୍ ଯେ ବିନା ଇ-କେୱାଇସିରେ ପଇସା ନାଇଁ ମିଲେ। ଆରୁ ଆଧାର କାର୍ଡରେ ଯଦି ନାଁ ମ୍ୟାଚ୍ ନାଇଁ କରବାର୍ ହେଲେ ପିଏମ୍ କିଷାନର 20ତମ କିସ୍ତି ମିଲବାର୍ ଆଗରୁ ଆଧାର ସଂଶୋଧନ କରୁନ୍। ଦେଖୁନ୍ ଆଜ୍ଞାମାନେ, ବ୍ୟାଙ୍କ ପାସବୁକ୍ ସଙ୍ଗେ ଆଧାର ଲିଙ୍କ୍ କରୁନ୍, ଜମି ପ୍ରମାଣପତ୍ର ଭେରିଫିକେସନ୍ କରୁନ୍। ଇ ସବୁ କାମ୍ ଯେନ୍ ହିତାଧିକାରୀ ପୂରା କରିଛନ୍ ହେଲେ ସେ ପିଏମ୍ କିଷାନର 20ତମ କିସ୍ତି ପାଇପାରବେ। ମୋର୍ ଭିଡିଓ ଭଲ୍ ଲାଗଲା ହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍।